ଗାଇସ୍, ତ ଆଜି ଆମେ ରିଆକ୍ସନ୍ ଭିଡ଼ିଓ ବନାବାକେ ଯାଉଛୁଁ ଗୁଟେ ବହୁତ ୟୁନିକ୍ ଟାଇପ୍‌ର, ମାନେ ଗୁଟେ ମିଲନକେ, ମିଲନ ମାନେ ଯେନ୍ତା କି ଦେଖନ୍, ଏବେ ଅନେକ ଟିମ୍ ଅଛେ, ଯେନ୍ତା କି ମେଲୋଡି ଟିମ୍ ଅଛେ, ଯେତେବେଲେ ମାନେ ଆଖେ ପାଖେ ପ୍ରୋଗ୍ରାମ କରିଥିସନ୍ କି ଗୁଟେ ଜାଗାରେ ଯାଏସନ୍ ପ୍ରୋଗ୍ରାମ କି ଗୁଟେ ଅନୁଷ୍ଠାନରେ ଇଟା ବିସର୍ଜନ କି ଯାହା ହଉ କାମ କରବା ଲାଗି ଯାଏସନ୍, ସେମାନେ କାଣା କରସନ୍, ତାଙ୍କର ଭିତରେ ଭିତରେ କମ୍ପିଟିସନ୍ କରସନ୍, ମାନେ ବେସ୍ ବଢ଼େଇ ଦେବେ, କମ୍ପିଟିସନ୍ କରବେ ସାଉଣ୍ଡର, ତାପରେ ଯେନ୍ ଲିସାନ ବାଲେ ମାନେ ବଜାର କମ୍ପିଟିସନ୍ କରବେ, ମାନେ ତାଙ୍କର ଭିତରେ ଏକା କମ୍ପିଟିସନ୍ ସେମାନେ କରସନ୍। ବାକି ଆଜି ଆମେ ଯେନ୍ ରିଆକ୍ସନ୍ ଭିଡ଼ିଓ ବନାବାକେ ଯାଉଛୁ, ପୁରା ଏନ୍ତା ଆପଣମାନେ କେବେ ବି ନି ଦେଖିଥିବେ। ଦେଖନ୍, ଯେତେବେଲେ ଦୁଇଟା ପୁରା ବଡ଼ ବଡ଼ ଟିମ୍ ଭେଟଲେ, ଗୋଟେ ଶିଳ୍ପୀ ମେଲୋଡି ଗଣ୍ଡା ଭ୍ୟାଲି, ଯେନ୍ଟା କି ନୂଆପଡ଼ାର ପୁରା ସବକରୁ ଫେମସ୍ ଦୁଲଦୁଲି, ଆଉ ଗୋଟେ ଅଛେ ଆମର ଯେନ୍ଟା କି ବଲାଙ୍ଗୀର, ମାନେ ପଶ୍ଚିମ ଓଡ଼ିଶାରେ ତାଙ୍କର ନାଁ ପୁରା ଫੈଲିଛେ, ଶିବାନୀ ଦୁଲଦୁଲିର ପାଖାଲ। ଯେତେବେଲେ ସେମାନେ ଗୋଟେ ଅନୁଷ୍ଠାନ କି କାଣା ଏଇଟା ତ ବିସର୍ଜନ କି କାଣାରେ ମାନେ ପ୍ରୋଗ୍ରାମ ଗଲେ ଦୁଇଟା ଟିମ୍ କି ଭେଟଲେ ପାଖେ ଯାହା ହେଇଥିବ ସେଟା, ବାକି ସେମାନେ କାଣା କଲେ, ପରସ୍ପର ଭିତରେ ମାନେ ଯେନ୍ କମ୍ପିଟିସନ୍ ନି କରିକିନା ସେମାନେ ସବୁ କଳାକାର ପୁରା ମିଶିକରି ମାନେ ଗୁଟେ ଆକାରରେ, ଗୁଟେ ଟିମ୍ ଆକାରରେ ବଜାଲେ। ତ ଇ ଜିନିଷ୍ ମାନେ ପ୍ରାୟ କମ୍ ଦେଖବାକେ ମିଲସି। ତ ଚାଲ ଗାଇସ୍, ଦେଖମା କାଣା ହେଲା ଯେତେବେଲେ ଶିଳ୍ପୀ ମେଲୋଡି ଗଣ୍ଡା ଭ୍ୟାଲିର ସବୁ ରିଦମିଷ୍ଟ ଆଉ ଆମର ଶିବାନୀ ଦୁଲଦୁଲି ରଫାଖାଲ ସବୁ ରିଦମିଷ୍ଟ ସାଙ୍ଗେ ଏକା ସାଙ୍ଗେ ମିଶିକି ବଜାଲେ ତ କେନ୍ତା ହେଲା, ଚାଲ ଦେଖମା ରିଆକ୍ସନ୍ ଭିଡ଼ିଓ। ତ ଚାଲ ଗାଇସ୍, ଷ୍ଟାର୍ଟିଂ କର୍ମା ଆମେ ଆମର ରିଆକ୍ସନ୍ ଭିଡ଼ିଓ। ଖତରା ପୁରା ସିନ୍, ପୁରା ମାହୋଲ ଦେଖ କେନ୍ତା ଦିଶୁଛେ। ମାନେ ଏତେ ଇଟା ଯେନ୍ତା ଜାଗାରେ ପାଉସ୍ କରି ଯେ ଇଟା ଦେଖୁଛ, କାଣା ଶୋଇକି ଇଟା, ହଁ, ଇଟା ଅନୁଷ୍ଠାନର ଲୋକ୍ ଏ, ରିଦମିଷ୍ଟ ନାଇଁ ସେ, ଅନୁଷ୍ଠାନର। ତାଙ୍କର ଡ୍ୟାନ୍ସ ଷ୍ଟେପ୍ ଦେଖୁଛ ତ, ଶୋଇକି ଇଟା ଝାଡ଼ା ବସଲା ଭଳିଆ ହେଇଛେ, ଜିଭ୍ ବି ବାହାରି ଯାଇଛେ। ତ ପୁରା ଗୁଟେ ଜିନିଷ୍ ଇଟା ନୋଟିସ୍ କର, ମାନେ ଯଦି ଏନ୍ତା ଯଦି ସବୁ ଯଦି ମିଶିକରି କାମ କରବେ ବେଲେ ଯିକରି ମାନେ ପବ୍ଲିକକେ ବି ଖୁସି ଲାଗ୍ବା। କେଁ କାଜେ ଦେଖନ୍, ତାଙ୍କର ଭିତରେ କମ୍ପିଟିସନ୍ ଜାଗାରେ ସବୁ ମିଶିକରି ବଜଉଛନ୍ ତ ଠିଆ ଉଠିଛନ୍ ଯେ କେନ୍ତା ଦିଶୁଛେ କହ। ମାନେ ଗୁଟେ ପଶ୍ଚିମ ଓଡ଼ିଶା ଛାଡ଼, ଓଡ଼ିଶାର ପୁରା ମାନେ ସବକର୍ ବଡ଼ ଦୁଲଦୁଲି ଭଳିଆ ଦିଶୁଛେ, ଯେତେବେଲେ ସବୁ ଲୋକ୍ ମିଶିକରି ସାଙ୍ଗେ ବଜଉଛନ୍। ଆର୍ ଯଦି କହେମା ବେଲେ ତାଙ୍କର ଇଟା ଯେନ୍ ଷ୍ଟାଇଲ୍ ଅଛେ, ସବ୍ ଦୁଇ ଲୋକର ପୁରା ଡିଫରେଣ୍ଟ, ବୁଝଲେ କି ନି? ମାନେ ଇମାନଙ୍କର ଯେନ୍ ଆମର ଶିଳ୍ପୀ ମେଲୋଡିର ରିଦମ୍ ଷ୍ଟାଇଲ୍ ଅଛେ, ସେଟା ମାନେ ଡିଫରେଣ୍ଟ ଅଛେ, ଆଉ ଆମର ଯେନ୍ ଶିବାନୀ ଦୁଲଦୁଲିର ଡିଫରେଣ୍ଟ ଅଛେ। ତ ସେମାନଙ୍କର ଭିତରେ ଏଟା କେନ୍ ଆକାରେ ମାନେ ବିନା କମ୍ବିନେସନ୍, ମାନେ ବିନା ରିହର୍ସାଲ୍ ଫିହର୍ସାଲ୍ ଦେଖନ୍ କମ୍ବିନେସନ୍‌ରେ ବଜଉଛନ୍, ତ କେନ୍ତା ଲାଗ୍ବା ଯେ ଆପଣମାନେ କହେବେ। ତ ଭିଡ଼ିଓଟା ଚାଲ ଷ୍ଟାର୍ଟିଂ କର୍ମା। ଖତରା ଦିଶୁଛେ ଯେନ୍ ଜାଗାରେ ମାନେ ବଜଉଛନ୍, ଏତେ ଲୋକ୍ ମାନେ ଦେଖନ୍, ପୁରା ଓଡ଼ିଶାର ଏକ ନମ୍ବର ମେଲୋଡି ହେଇଯିବା ଯଦି ଏତ୍କି ଲୋକ୍ ଯଦି ମିଶିକି କାମ କରବେ ବେଲେ। ଦେଖନ୍, ଚାଲ ଆଗକେ ଦେଖମା କାଣା କାଣା ହଉଛେ ଯେ। ତାଙ୍କର ଯେନ୍ ଅନୁଷ୍ଠାନର ଲୋକ୍ ଦେଖନ୍, ଇଟା ମହା ମୁସ୍କିଲ ଡାନ୍ସ ଚାଲିଛେ ଇଟା। ଇଟା ଖତରା ଡାନ୍ସ କରୁଛନ୍। ଇଆଡ଼େ ଅଛନ୍ ଶିଳ୍ପୀ ମେଲୋଡିର ନିତ୍ୟା ଦାଦା, ଆଉ ସିଆଡ଼େ ଅଛନ୍ ଆମ ଶିବାନୀ ଦୁଲଦୁଲିର ଢୋଲିଆ ଗୁରୁ। ଦୁଇ ଲୋକର ଭିତରେ ଜବରଦସ୍ତ ପୁରା ଡାନ୍ସ ଚାଲିଛେ ଦେଖ। ଲିସାନ ସାଉଣ୍ଡ ପୁରା ଖତରା ଜବରଦସ୍ତ ଅଛେ ପୁରା। ଇଟା ଆଉ ଗୁଟେ ଜିନିଷ୍ ଗାଇସ୍, ଇଟା ମାନେ କିଏ କିବୋର୍ଡ ଆଉ ପ୍ୟାଡ୍ ବଜଉଛନ୍ ତ କହି ନାଇଁ ପାରବେ, ଦିଶବାର ନାଇଁ ଏକା, କେନ୍ତା କରି କହିହେବା। ବାକି ଯେନ୍ ବେସ୍‌ର ସାଉଣ୍ଡ ଅଛେ ପୁରା ବହୁତ ବଢ଼ିଆ ଲାଗୁଛେ, ସାଉଣ୍ଡ ଜବର ଅଛେ। ଏତ୍କି ଗୁଟେ ରିଦମିଷ୍ଟ ଯେତେବେଲେ ମାନେ ସାଙ୍ଗେ କାମ କରବେ, ବଜାବେ ତ ନିହାତି ଭାବରେ ସାଉଣ୍ଡର କ୍ୱାଲିଟି ଟିକେ କମୁଥିବାର, ମାନେ କମି ଯିବା, ଯଦି ମାନେ ଟିକେ ସାଉଣ୍ଡ କ୍ୱାଲିଟି ଖରାପ ଥିବା। ମାନେ ଏତ୍କି ଗୁଟେ ରିଦମ୍ ବାଜୁଛେ ଆଉ କିବୋର୍ଡ ଫିବୋର୍ଡ ସବୁ ଶୁନି ହଉଛେ, ମାନେ ସାଉଣ୍ଡ କ୍ୱାଲିଟି ଜବର ଅଛେ। ଚାହେ ସେଟା ଶିଳ୍ପୀ ମେଲୋଡିର ହଉ କି ଶିବାନୀର ହଉ, ତ ସେଟା ତ ଆମେ ନି ଦେଖବାର ଆଉ ନି ଜାନୁ, ବଟ୍ ସାଉଣ୍ଡ କ୍ୱାଲିଟି ବି ଟପ୍ ଅଛେ, ବୁଝଲେ କି ନି? ଆଉ ଇ ଅନୁଷ୍ଠାନର ଏଟା ଗୋଟେ ମାନେ ମେମ୍ବର ଦେଖନ୍ କାଣା ଡାନ୍ସ କରୁଛନ୍ ପୁରା। ସବକୁ ଯେନ୍ ଜିନିଷ୍ ଭଲ୍ ଦିଶେ ସେଟା ସବକେ ତାରିଫ କରବାର କଥା ଗାଇସ୍। ତ ଚାଲ ଆଗକେ ବଢ଼ମା ଆଉ। ବାଲ୍ ଦେଖ, ପୁରା ଜବରଦସ୍ତ ପୁରା। ଅନୁଷ୍ଠାନର ଏଟା ଯେନ୍ ଅଛନ୍ ଦାଦା, ମାଇଣ୍ଡ ବ୍ଲୋଇଂ ଡାନ୍ସ କରୁଛନ୍। ମୋର୍ ଆଖି ତ ଇମାନକେ ଏକା ଦେଖୁଛେ ନା। ବସେ ଯା ସାପ୍ ଭଲିଆ। ହଁ, ଏକ ନମ୍ବର ଡାନ୍ସ ଏଟା ବୋଲେ। ଇ ଟୁଆଲ ପିନ୍ଧଲା ବାବା ଏକ ନମ୍ବର ଡାନ୍ସ କରିଥିଲେ। ଆଉ ଥରେ ଦେଖମା ରହନ୍। ଟୁଆଲ ପିନ୍ଧଛନ୍ ବାବା, ଏକ ନମ୍ବର ଡାନ୍ସ ପୁରା। ବାହ, ମାଇକେଲ ଜ୍ୟାକସନ ଫେଲ୍ ହେ। ଶିଳ୍ପୀ ମେଲୋଡିର ଯଦି ଦେଖବେ ବେଲେ ଲିସନିଆ ମାନେ ଯେତେ ଅଛନ୍ ସବୁ, ତାଙ୍କର ବଡି ମାନେ ପୁରା ବେଶୀ ବଡ଼ ବଡ଼, ପୁରା ଷ୍ଟ୍ରଙ୍ଗ, ମାନେ ଷ୍ଟ୍ରଙ୍ଗ ପିଲାମାନେ ସବୁ ଅଛନ୍। ଢୋଲିଆ ଭିତରେ କିଏ ସବକର୍ନୁ ମୋଷ୍ଟ ଆକ୍ଟିଭରେ କାମ କରୁଛନ୍, ମାନେ ଏଇ ଭିଡିଓରେ, ସେଟା ଟିକେ ଆପଣମାନେ କମେଣ୍ଟରେ ଜଣାବେ। ମୋକେ ତ ଆମର ଯେ ନିତ୍ୟା ଦାସ ଅଛନ୍, ଶିଳ୍ପୀ ମେଲୋଡିର ଢୋଲିଆ ଗ୍ରୁପ୍, ପୁରା ଖୁବ୍ ଜୋସ୍ ନେ ଦେଖବାକେ ମିଲୁଛେ ମୋକେ। ମାନେ ଦେଖୁଛେ ମୁଇଁ ଯେ ତାଙ୍କର ଦେଖନ୍ ଜୋସ୍ ଟିକେ ଅଲଗା ଅଛେ। ବାକି ଦୁଇଟା ଢୋଲିଆ ଗ୍ରୁପ୍ ଏକା ବହୁତ ଭଲ୍, ବୁଝଲେ କି ନି? ବହୁତ ବଢ଼ିଆ ବଜାସନ୍। ନା ଯେନ୍ ଶିବାନୀ ଦୁଲଦୁଲିର ଏଟା ମ୍ୟାନେଜର ଆଜ୍ଞା ସୁଟିଂ କରୁଛନ୍। ଆଉ ଅଧା ଇ ସାଇଡ୍‌ରେ ଦେଖି ପାରୁଥିବେ, ଶିଳ୍ପୀ ମେଲୋଡିର ଅଧା ରିଦମିଷ୍ଟ ମାନେ ନି ବଜାବା, ସାଇଡ୍‌ରେ ଅଛନ୍। ତା ମାନେ ଶିଳ୍ପୀ ମେଲୋଡିରେ ସବକନୁ, ଯଦି ପଶ୍ଚିମ ଓଡ଼ିଶାର ସବକନୁ ଅଧିକ ଲୋକ୍ କେନ୍ ଟିମ୍‌ରେ ଅଛନ୍ ବେଲେ ଶିଳ୍ପୀ ମେଲୋଡିରେ ଅଛନ୍ ଗାଇଜ୍। ମୋକେ ସବୁ ମିଶିକରି ବଜଉଛନ୍, ଫିର୍ ବି ମୋକେ ଗୁଟେ ଟିମ୍ ବଜାଲା ଭଲିଆ ଲାଗୁଛେ। ମାନେ ଟିକେ ବି ଡିଷ୍ଟର୍ବାନ୍ସ ନି, କନଫ୍ୟୁଜନ ନି, ଅଲଗା ଟିକେ ବି ନି ବାଜବାର, ପୁରା ସବକଟା ସମାନ ଏକା ବାଜୁଛେ। ଯେନ୍ ମଝିରେ ନାଚୁଛନ୍ ଇ ଯେନ୍ ଦୁଇଟା ଦାଦା, ସେମାନେ ଟିକେ କର ମାନେ ଡିଷ୍ଟର୍ବାନ୍ସ ହଉଛେ ତାଙ୍କର୍ ଲାଗି। ହେଲେ ପୁରା ଆର୍ ଖତରା ଖତରା ଖେଲ୍ ମାନେ କରସନ୍। ଆମର୍ ଯେନ୍ ନିତ୍ୟା ଦାସ ଅଛନ୍ ଢୋଲରେ, ପୁରା ଖତରା ଖତରା ମାନେ ପଲ୍ଟି ପଲ୍ଟି ମାରିକରି ସବୁ ଖେଲ୍ କରିଦେସନ୍ ପୁରା। ଆଉ ଏନ୍ତା କେନ୍ କେନ୍ ଭିଡିଓ ଅଛେ ବୋଲେ ମୁଇଁ ଖୋଜିକି ଆପଣମାନକେ ଦେଖେଇଦେବି। ଖତରା ୟୁନିକ୍ ଢୋଲିଆ ବୋଲେ ଆମ ନୂଆପଡ଼ା ଡିଷ୍ଟ୍ରିକ୍ଟର ନିତ୍ୟା ଦା, ବୁଝିଲେ କି ନି? ଦେଖରେ ନନି, ମାନେ ଇଟା ନିହାତି ଭାବରେ ଇଟା ଶିବାନୀ ଦୁଲଦୁଲିର ବ୍ୟାଣ୍ଡ ମାଷ୍ଟର DTX ରେ କରୁଛନ୍। ହଁ ଗାଇସ୍, ଏଇ ଜିନିଷଟା ଆପଣମାନଙ୍କୁ ଦେଖାଇ ଭାବୁଥିଲି, ତ ଏଇ ଭିଡିଓଟା ଦେଖାବାକେ ମିଲିଗଲା ନା। ଦେଖନ୍, ମାନେ ମୁଇଁ ଲାଇଭ୍ ବି ଦେଖିଛେଁ, ଯେନ୍ ଆମର୍ ଶିଳ୍ପୀ ମେଲୋଡିର ଢୁଲିଆ ଦାଦା ଅଛନ୍, ପୁରା ଦାଁତରେ ଢୋଲ୍‌କେ ପୁରା ଚାବି କରି କିନ୍ଦରି ଦେସନ୍। ତ ଇନ ମାନେ ଆଉ ଗୋଟେ ଜିନିଷଟା ମୁଇଁ, ହଁ, ଏଇଟା ଦେଖନ୍, ଆଉ ଗୋଟେ ଜିନିଷଟା ଦେଖବାକେ, ଡବଲ ଢୋଲ୍‌କେ ଏଇଟା କରିଛନ୍, ହୁଏତ ଟୋଟାରେ କିନ୍ଦରେ ପାରନ୍, ନାଇଁ ତ ଦାଁତରେ ଚାବି କିନ୍ଦରେ ପାରନ୍ କି ହାତେ, ଦେଖମା ଚାଲ। ବାକି ଦୁଇଟା ଢୋଲ୍‌କେ ମାନେ କାଣା କରବେ ଯେ ପୁରା ଖତରା ଏଟା ଗୋଟେ ମାନେ କାମ କରିପାରନ୍। ତ ଚାଲ ଦେଖମା କାଣା କରୁଛନ୍ ଯେ। ବାକି ମୁଇଁ ଲାଇଭ୍ ଦେଖିଛେଁ, ଦାଁତରେ ପୁରା ଗୁଟେ ଢୋଲ୍‌କେ କିନ୍ଦରି ଦେଇଛନ୍ ପୁରା, ବୁଝଲେ କି ନି? ମିନିମମ୍ ବି 10 ରାଉଣ୍ଡ ତକ୍ କିନ୍ଦରିଛନ୍, ମୁଇଁ ଦେଖିଛେଁ। ଦୁଇ ଦାଁତରେ ଗାଇସ୍, ପୁରା ଦୁଇଟା ଢୋଲ୍‌କେ, ମାଇଣ୍ଡ ବ୍ଲୋଇଂ। ଦେଖନ୍, ମୁଇଁ ତ ପଶ୍ଚିମ ଓଡ଼ିଶାରେ ଏନ୍ତା କୌଣସି ଢୋଲିଆକେ ନି ଦେଖବାର୍, ମାନେ ସିଙ୍ଗଲ ଢୋଲ୍ ଦେଖିଛେଁ, ସିଙ୍ଗଲ ଢୋଲ୍‌କେ ଦାଁତରେ ଚାବି କରି କିନ୍ଦ୍ରାଟା ମୁଇଁ ଦେଖିଛେଁ, ବାକି ମାନେ ଡବଲ ଢୋଲକେ ଆଜି ଦିନ ତକ୍ ମୁଇଁ କୌଣସି ଢୋଲିଆକେ ନି ଦେଖବାର୍। ମାନେ ଦୁଇଟା ଢୋଲକେ ପୁରା ଦାଁତରେ ଚାବି କରି କିନ୍ଦ୍ରାଟା କେବେ ନି ଦେଖବାର୍ ମୁଇଁ। ମାନେ ଡବଲ ଢୋଲକେ ଫାର୍ଷ୍ଟ ଟାଇମ୍ ଦେଖୁଛେଁ ଆଜି। ମାନେ ଇଟା ଦେଖନ୍ କେତେ ରାଉଣ୍ଡ ତକ୍ କିନ୍ଦ୍ରା ଯେ, ଚଲ ଦେଖମା। ମାଇଣ୍ଡ ବ୍ଲୋଇଂ ଗାଇସ୍, ପୁରା ମା। ଆପଣମାନେ କମେଣ୍ଟ କରନ୍ ଯଦି କୌଣସି ମାନେ ଏନ୍ତା ଭିଡ଼ିଓ ତ ମୁଇଁ ୟୁଟ୍ୟୁବରେ ନି ଦେଖବାର୍ କି ଲାଇଭ୍ ବି ନି ଦେଖବାର୍ କୌଣସି ଜାଗାରେ। ସିଙ୍ଗଲ ଢୋଲକେ ଦେଖିଛେଁ, ଆଗର କାଲର ଯେନ୍ ଆମର ବୁଢ଼ା ବୁଆ ମାନେ ଥିଲେ, ସେମାନେ ଯେନ୍ ଢୋଲିଆ ମାନେ ସିଙ୍ଗଲ ଢୋଲକେ ଦାଁତରେ କିନ୍ଦ୍ରାବାଟା ମୁଇଁ ଦେଖିଛେଁ। ବାକି ଇନ ଦୁଇଟା ଢୋଲ, ମାନେ ଆପଣ ଆର୍ ମୁଇଁ ଯଦି, ଅଡ଼ିଏନ୍ସ କହୁଛେଁ ମୁଇଁ, ଆପଣ ଆର୍ ମୁଇଁ ଯଦି ହେମା ଦୁଇଟା ଢୋଲକେ ହାତେ ନେ ଧରଲୁ ବେଲେ ହାତ ଆମର ଦୁଖବା। ମାନେ ଏତ୍କି ଓଜନ ରହେସି ଢୋଲ, ଯେ ଉଠେଇଛେ ସେ ଏକା ଜାନିଛେ, ବୁଝଲେ କି ନି? ଦୁଇଟା ଢୋଲକେ ଯଦି ହାତରେ ଉଠାମା ବେଲେ ଏତ୍କି ଦୁଖବା ହାତ, ମୁଇଁ କହି ନି ପାରେ। ଫିର୍ ସେମାନେ ଦାଁତରେ ଉଠେଇ କରି କିନ୍ଦ୍ରିଛନ୍ ତ ମାଇଣ୍ଡ ବ୍ଲୋଇଂ କାମ ଗୋଟେ ଏଟା। ମାନେ ମୁଇଁ କେବେ ନି ଦେଖିଲି ଏଟା। ହୁଏତ ଜୋଶରେ ହଉ କି ଯାହା ହଉ, ମୁଇଁ ତ ଲାଇଭ୍ ଦେଖିଛେଁ ଏକା, ସେଟା ମୁଇଁ ସିଙ୍ଗଲ ଢୋଲ ଦେଖିଥିଲି। ବାକି ଆଜି ମୁଇଁ ଏଟା ଡବଲ ଢୋଲ, ମାନେ ଡବଲ ଢୋଲକେ ଦାଁତରେ କିନ୍ଦ୍ରାବାଟା ଦେଖି ପୁରା କେନ୍ତା ଲାଗିଛି, ମାନେ ଦାଁତ ମାନେ ପୁରା ଇ ଲାଗିଛି। ଯଦି ସେ ଜାଗାରେ ଆମେ ରହିଥିବୁ ବେଲେ ସେଟା ସବୁ ବାହାରି ଯେତା ଗାଇସ୍ ପୁରା। ଚାଲ ଦେଖମା। ପୁରା ଢୋଲ ତ ପୁରା ବେଶୀ ଓଜନ ରହେସି ଆଜିକାଲି ଯେନ୍ ସମ୍ବଲପୁରୀ ଢୋଲ ମାନେ। ହଁ, ଇ ଜିନିଷଟା ବି ମୁଇଁ ଲାଇଭ୍ ଦେଖିଛେଁ ଗାଇସ୍, ପଲଟି ମାରବାଟା, ଢୋଲକେ ରଖିକି ପଲଟି ମାରସନ୍। ଦେଖନ୍, ପୁରା ବାଘ ଭଳିଆ ଢୋଲିଆ ନା ପୁରା। ଯେନ୍ତା ବଜାଅନ୍ ସେଟା ପଛର କଥା ଗାଇସ୍, ପୁରା ପବ୍ଲିକକେ ଫୁଲ୍ ଏଣ୍ଟରଟେନମେଣ୍ଟ କରସନ୍, ବୁଝଲେ କି ନି? ଆଉ ତାଲ ବାଲେ ବି ତାଙ୍କର ତାଙ୍କର କଲା ଦେଖୁଛନ୍, ଏଟା ହିପ୍ ହପ୍ ଡ୍ୟାନ୍ସ ମାନେ। ବେସ୍ ବି ଖତରା ବାଜୁଛେ ଗାଇସ୍, ପୁରା ମାଇଣ୍ଡ ବ୍ଲୋଇଂ। ଶିବାନୀ ଦୁଦୁର ପ୍ୟାଡ୍ ମାଷ୍ଟର ତ ମୋର ଫେଭରେଟ୍ ପ୍ୟାଡ୍ ମାଷ୍ଟର ପୁରା। ଏତେ ଲୋକ୍ ଅଛନ୍ ଯେ ହେ ଲୋକ୍ ମାନେ ଅନୁଷ୍ଠାନର ଲୋକ୍ ମାନେ ହେତ୍କି ନି ନାଚବାର୍ ନା, ଯେତେ ଲୋକ୍ ବଜାବାଲେ ଅଛନ୍ ଯେ, ଏ ଜିନିଷଟା ଆପଣ ଦେଖନ୍। ୟୁଟ୍ୟୁବରେ ମୁଇଁ ଏନ୍ତା କୌଣସି ଭିଡ଼ିଓ ନି ଦେଖିଥି। ନିହାତି ଭାବରେ ଇ ଭିଡ଼ିଓ ମାନେ ମିଲିୟନ ଆକାରରେ ଯିବାର କଥା। କୌଣସି ଜାଗାରେ ମୁଇଁ ଏନ୍ତି ଇ ଜିନିଷଟା ମୁଇଁ ନି ଦେଖିଥି ଗାଇସ୍। ମାନେ ସବକନୁ ପହେଲା ତ ମୋର୍ ଇ ଜିନିଷଟା ମୁଇଁ ଭାବି ନି ପାରବାର୍ ଯେ ଡବଲ ଢୋଲକେ ଗୁଟେ ମାନେ ଦାଁତରେ ଚାବି କରି କିନ୍ଦ୍ରେ ଦେବାଟା, ଇ ଜିନିଷକେ ମୁଇଁ କେତେବେଲେ ବି ନି ପାସରି ପାରେ। ଆଉ ଦେଖନ୍, ଯେତେ ବି ଟିମ୍ ହେସି ମାନେ ଆପସ୍ ମାନେ ସେମାନେ ଯଦି ଭେଟ୍ ହେଲେ ବେଲେ କମ୍ପିଟିସନ୍ କରସନ୍, ବାକି ଇ ଜିନିଷଟା ବହୁତ ଭଲ୍ କରସନ୍। ସାଙ୍ଗେ ବଜାଲେ ଯାହା ତା ଗୁଟେ ଭିଡ଼ିଓ ହଉ, ଦୁଇଟା ଭିଡ଼ିଓ ହଉ, ସବୁ ସୁଟିଂ କରିଥିବେ। ଆଉ ଏନ୍ତା ଯଦି ଦେଖଲୁ ବେଲେ ଏକା ସବୁ ମାନେ ମିଶିକରି ଥିବାର କଥା। ଇଥିରେ ଏକା ସବ୍ ପବ୍ଲିକକେ ବି ଭଲ୍ ଲାଗ୍ସି ଆଉ ସବ୍ ରିଦମିଷ୍ଟ ଯେତେ ଅଛନ୍ କଲାକାର ସବୁ ଖୁସିରେ ରହେସନ୍। ତ ମୋର୍ ହିସାବରେ ଗାଇସ୍, ଇ ଯେନ୍ ରିଏକ୍ସନ୍ ଭିଡ଼ିଓ ହେଲା, ସେ ଇ ରିଏକ୍ସନ୍ ଭିଡ଼ିଓରେ ଯଦି ଜିତଲେ କେନ୍ ବେଲେ ମୋର୍ ହିସାବରେ ଆପଣମାନେ ଖରାପ ବି ଭାବି ପାରନ୍। ବାକି ଯେନ୍ ରିଦମ୍ ତ ସବୁ ପୁରା ବହୁତ ବଢ଼ିଆ ବଜାଲେ, ବାକି ଢୋଲ ଯେନ୍ ଇ ଜିନିଷଟା ଦାଁତରେ କିନ୍ଦ୍ରାବାଟା ଗୁଟେ ସବକନୁ ୟୁନିକ୍। ତ ଟିମ୍‌କେ ତ ନି, ବାକି ନିତ୍ୟା ଦାକେ ପୁରା ସଲ୍ୟୁଟ୍, ପୁରା ଯେନ୍ କାମ କରିଛନ୍, ବୁଝଲେ କି ନି? ଆଉ ଦେଖନ୍, ଆଜିର ରିଏକ୍ସନ୍ ଭିଡ଼ିଓ ମୋର୍ ହିସାବରେ ତ ଟିକେ ଲମ୍ବା ହେଲା, ବଟ୍ ଆପଣମାନକେ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିନିଅନ୍ ଆଉ ସେୟାର କରବାଟା ନି ଭୁଲବେ। ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିକିନା ରଖନ୍, ଯେତେ ବି ମ୍ୟୁଜିକ୍ ରିଲେଟେଡ୍ ଭିଡ଼ିଓ ମାନେ ସବୁ ଆପଣମାନକେ ଜଣାବି, ନୂଆ ସେଟଅପ୍ ଆସୁ କି ସମସ୍ତ ଯେନ୍ ଅପଡେଟ୍ ମାନେ ଦଉଛନ୍, ସବୁ ଭିଡ଼ିଓ ଆପଣମାନକେ ମୁଇଁ ଏନ୍ତା ବନେଇ ବନେଇ ଜଣେଇଥିବି। ତ ଚ୍ୟାନେଲକେ ସବସ୍କ୍ରାଇବ୍ କରିକିନା ରଖନ୍। ତ ଠିକ୍ ହେ ଆଜ୍ଞା ମାନେ, ମିଲମା ନେକ୍ସଟ ଭିଡ଼ିଓରେ। ଯାହା କିଛି ଟପିକ୍ ହେବା ସେଟା ଆପଣମାନେ କମେଣ୍ଟରେ ଜଣେଇ ଦିଅନ୍ ମୋକେ। ମୁଇଁ ସିଓର ବନାବି ଆପଣଙ୍କର ଟପିକ୍, ଯେତେ ବି ଛୋଟରୁ ବଡ଼ ସବକର ରିଏକ୍ସନ୍ ଭିଡ଼ିଓ ବନାଯିବା। ସବୁ ଯେନ୍ ଟପିକ୍ ମାନେ ଆପଣମାନେ କମେଣ୍ଟରେ ଲେଖିଛନ୍, ସବୁ ଗୁଟେ ଗୁଟେ କରି ବନାବି। ଇଟା ବି ଲେଖିଥିଲେ ଯେନ୍ଟା କି ଆମର୍ ଇ ଯେନ୍ ଆମର୍ ବଲାଙ୍ଗୀର ଆଉ ବରଗଡ଼, ଇ ଦୁଇଟା ଡିଷ୍ଟ୍ରିକ୍ଟର ଟପ୍ 5, ସେଟା ସିଓର ବନାବି। ତ ସେଥିର୍ ଲାଗି ଆପଣ ଚ୍ୟାନେଲକେ ସବସ୍କ୍ରାଇବ୍ କରିକିନା ରଖନ୍। ମିଲମା ନେକ୍ସଟ ଭିଡ଼ିଓରେ।